ଗାଡ଼ି ଟିକେ ଦେଖିଦିଅ ତ ମୋରଟା। ଦେଖିଦିନି ଯ। ଦେଖଲି ବେଲେ ଖରାପ ହେଇଯାଇଛି ଗାଡ଼ି, ଆସ ସାଜି ଦେବ ଟିକେ। କାଣା କାଣା ଲାଗ୍ବା ଯେ ଆସ ଦେଖିଦେମି ଆସ। ହଁ, ଜଲଦି କହ। ମୋର୍ ପାଖେ ଟାଇମ୍ ନାଇନ। ଇଣ୍ଡିକେଟର କାମ୍ ନି ଦେବା। ହଁ, ନୂଆଟା ଲଗେଇଦେମା। ବ୍ରେକ୍ ବି ଟିକେ କମ୍ ଲାଗୁଛେ। ଇଟା ବି ନୂଆଟା ଲଗେଇଦେମା। ଲାଇଟ୍ ବି ଆଗରଟା ନି ଜଲବା। ହଁ, ଇଟା ବି ନୂଆଟା ଲଗେଇଦେମା। ଆଉ ଇଞ୍ଜିନ୍ ବି ଭକ୍ ଭାକ୍ ଭକ୍ ଭାକ୍ କରୁଛେ। ଇଟା ବି ନୂଆଟା ଲଗେଇଦେମା। ଇଞ୍ଜିନ୍ ଯଦି ନୂଆଟା ଲଗାମି, ବେଲେ ନୂଆ ଗାଡ଼ି କାଏଁ ଆନି ନି ପକାମି? ହଏ ହୋ, ସଜେଇଦେମା ଇଞ୍ଜିନ୍, ହେଲା। ଗାଡ଼ି ତ ଠିକ୍ ଅଛେ ଯେ, କେତେ ଟଙ୍କା କାଣା ଖର୍ଚ୍ଚା ହେବା? ଇଟା ଖେସର ମେସର ଖେସର, ଖଚ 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 ଖଚ, ଭଜ ଭାଜ, 30,000 ଟଙ୍କା। ଶଲା ହାରାମଜାଦା, ମୁଇଁ ନି ଥିଲା ବେଲେ ତ ଇ ବଡ଼ା ଠକୁଥିବା ଲୋକକେ। ହଏ ବୋ, ଇ ଗାଡ଼ି ବିକଲେ 30,000 ନି ହୁଏ ନ, ଆର୍ 30,000 ଟଙ୍କା ଏଥି ଖର୍ଚ୍ଚା କରମି? ହବ ଏ, ବିନା ପାଣି ପାଣିଗ୍ରାହୀ। ମାଲିକ ମୁଇଁ ଆଏ କି ତୁଇ ଆଉ ରେ? ହିସାବ ମୁଇଁ କରମି କି ତୁଇ କରବୁ? 30,000 ଟଙ୍କା ହେବା ବୋଲସି। ଓ ଭାଇ, ଆରେ 30,000 ଟଙ୍କା ନାଇଁ ହୁଏ, ମୁଇଁ 3000 ଟଙ୍କାରେ କରିଦେମି। ଓହୋ, ଓକାତ ଦେଖେଇଦେଲୁ ବଲ ବୁଢ଼ା, ବହୁତ ହିସାବ କରି ଜାନିଛୁ। ହିସାବ କର, ମୁଇଁ ସାଜଲେ ତ ତୁଇ ହିସାବ କରବୁ। କର ହିସାବ ଇତାର ସାଙ୍ଗେ। ଦେଖ ତ, ମାଲିକ ନକର ମିଶିକିନା ରହି ନି ପାରବାର ବୋ। ତୋର ଗାଡ଼ି ନ କେନ୍ତା ସାଜବା?